ଷ୍ଟାର୍ଟ। ଆମର ଚ୍ୟାନେଲକେ ଲାଇକ୍ କର, ସବସ୍କ୍ରାଇବ କର, ଭିଡିଓ ଭଲ ଲାଗଲେ କମେଣ୍ଟସ୍ କର। ଏଭ୍ରିୱାନ୍, ଇଟା ଦେଖୁନ୍, ଆମେ ଆଜି ଯାଇଥିଲୁ ଆମର୍ ବେର୍‌କେ, ମାନେ କାଣା କହେସନ୍ ଯେ ଖେତ୍‌କେ କାଣା କହେସନ୍, ଛୋଟ୍ ବେର୍‌କେ ଯାଇଥିଲୁ। ଖେତ୍ ବି ଆମର୍ ଅଛେ, ଆଉ କେତେ ପ୍ରକାର ତାର୍ ମାନେ ଗଛ୍ ଜଗା ହେଇଛେ, ତ ସେଥିର୍ଲାଗି ଆମେ ବହୁତ ଦିନୁ ନାଇଁ ଯାଇଥି, ତ ଇଟା ଦେଖବାର୍ ଲାଗି ଯାଇଥିଲୁ। ତ ଇଟା ଆମେ ଯାଇଥିଲୁ, ନାନୀ, ମୁଇଁ ଆଉ ବାବୁ ଯାଇଥିଲା। ଆମର୍ ଘର୍ ପାସେ ଏକା ଅଛେ, ଆଉ କେବେ ତ ଟାଇମ୍ ନାଇଁ ମିଲବାର୍, ତ ଆଜି ଟିକେ ଟାଇମ୍ ମିଲଲା, ତ ସେଥିର୍ଲାଗି ଇଟା ଆମେ ଯାଇଥିଲୁ। ଦେଖୁନ୍, ଇଟା ଦେଖୁନ୍, ଜଣେ ଘର୍ ବନେଇକିରି ପାଖେ ରହୁଛନ୍ ଏବେ। ଆଉ ତାପରେ ଇଟା ଦେଖୁନ୍, ବାବୁର୍ ବୋତଲ୍ ବି ନେଇକିରି ଯାଇଥିଲି, କାଏଁ କି ତାକେ ସୁସ୍ ବି କରସି। ଆଉ ଇଟା ଦେଖୁନ୍, ଆମର୍ ଗୋଦାମ, ଇନୁ ଆମର୍ ଗାଡ଼ି ମାନେ ରଖସୁଁ। ଆଉ ଇହା ତ ବହୁତ ହନୁମାନ ମାନେ ଆସୁଛନ୍, ହନୁମାନ, ଛେଲ୍ ମାନେ ବହୁତଟେ ଆଏସନ୍, ତ ସେଥିର୍ଲାଗି ଏନ୍ତା ଜାଲି ତାର୍ ବାଗିର୍ ଏନ୍ତା କବାଟଟେ ଜଷ୍ଟ ବନା ହେଇଛେ। ଆଉ ଦେଖୁନ୍, ଇ ଏରିଆରେ ଇଟା ସବୁ ଇଟା ଆମର୍ ଜାଗା ଏ। ଆଉ ଇଟା ଗଛ୍ ମାନେ ଦେଖୁନ୍ ଜଗା ହେଇଛେ। ଇଟା ହଉଛେ ବାଇଗନ୍ ଗଛ୍, ମାଖନ୍ ଗଛ୍ ଆଉ ଭେଣ୍ଡି ଗଛ୍। ଇଟା ଦେଖୁନ୍, ଆମେ ଇଟା ପୁଡ଼େଇଥିଲୁ, ଆଉ ଇଟା ସବୁ ଏରିଆ କେନ୍ତା ହେଇଛେ ଦେଖୁନ୍, ଇଟା ସବୁ ପୁଡ଼ି ଯାଇଛେ। ଇଟା ପୁଡ଼ା ହେଇଛେ, ଇଟା ଦେଖୁନ୍। ଯେତ୍କି ବି ପୁଡ଼ା ହେଇଥିଲା, ଅଧା ଇଟା ନିଆ ହେଲାନ ଘରକେ, ଆଉ ଇଟା ବାକିଟା ଅଛେ। ଭେଣ୍ଡି ଜଗା ହେଇଛେ, ଗୁଆଁସିମ୍ବ ଜଗା ହେଇଛେ, ବହୁତ ପ୍ରକାର ଜିନିଷ୍ ଜଗା ହେଇଛେ। ଏଇଟା ଦେଖୁନ୍, ପୁଆଲ୍ ମାନେ ସବୁ ରଖା ହେଇଛେ ଛତି ଫୁଟାବାର୍ ଲାଗି। ଆଉ ଯାହା ହେଲେ ବି କାଣା କି ଅରିଜିନାଲ୍ ଜିନିଷଟା ଅରିଜିନାଲ୍ ଏ, ଯାହା ହେଲେ ବି। ଏବେ ତ ମାର୍କେଟରେ ବହୁତ ଡୁପ୍ଲିକେଟ୍ ଜିନିଷ୍ ମାନେ ମିଲୁଛେ, ତ ସେଥିର୍ଲାଗି ଆମକୁ ଖାଇବାର୍ ଲାଗି ଭଲ୍ ନାଇଁ ଲାଗବାର୍, ବହୁତ ପ୍ରକାର ଡିଜିଜ୍ ମାନେ ହେଇଯାଉଛେ। ଏଇଟା ଦେଖୁନ୍, ଲେମ୍ବୁ ଗଛ୍ ଅଛି, ଆଉ ଏଇଟା କର୍ଲା ଗଛ୍। ଲେମ୍ବୁ ଗୁଟେ ଫଲିଥିଲା, ବହୁତଟେ ଫଲିଛେ, ବାକି ହେଟା ମୁଇଁ ଗୁଟେ ତୁଲୁଥିଲି। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଗଛ୍ ମାନେ ଜଗା ହେଇଛେ। ଲଟା ମାନେ ତ ବର୍ଷା ଦିନ ଯେ ଲଟା ମାନେ ବହୁତଟେ ହେଇଯାଉଛନ୍। ଏନ୍ତା ଜାଗାକେ ଆଇଲେ ଆକ୍ଚୁଆଲି ବହୁତ ଭଲ୍ ଲାଗ୍ସି, ପୁରା ଦିଲ୍ ଖୁସ୍ ହେଇଯାଏସି। ପରିବେଶଟା ଆକ୍ଚୁଆଲି ଗାଁ ଗହଲି ପରିବେଶଟା ବହୁତ ଭଲ୍ ଲାଗ୍ସି। ତ ସେଥିର୍ଲାଗି ଇଟା ଆମେ ଆସିଥିଲୁ। ବାବୁ ବି ବହୁତ ଖୁସ୍ ହେଇଯାଏସି ଇନ୍କେ ଆଇଲେ, ମଝିରେ ମଝିରେ ଆଏସି। ଆମେ ତ ଟାଇମ୍ ବାହାର କରିକିରି ଆସି ନାଇଁ ପାରବାର୍, କାଣା କି ଜାଣିଥିବେ ତ ଛୁଆମାନେ ଯାର୍ ଘରେ ଅଛନ୍, ବହୁତ କାମ୍ ପଡ଼ିଯାଏସି, ରନ୍ଧା ବଢ଼ା ବି ବହୁତ ଲେଟ୍ ହେଇଯାଏସି, 12-1 ବାଜି ଯାଏସି, ତ ଆମେ କାହିଁ ବି ଆସି ନାଇଁ ପାରୁ। ଆଉ ଖରା ମାସ୍ ବି ହଉଥିଲା, ସେଥିର୍ଲାଗି ଆମେ ଆସି ନାଇଁ ପାରୁଥାଇ। ଏଇଟା ଟିକେ ବର୍ଷା ହେଲାନ ତ ଭଲ୍ ଲାଗଲା। ମୁଇଁ ଏଇଟା କହିଲି ନାନୀକେ ଯେ ଟିକେ ବୁଲି ଆସ୍ମା। ଏଇଟା ଦେଖୁନ୍, ଖେତୁ ଆମର ଏଇଟା କାଠ୍ ମାନେ ଅନା ହେଇଥିଲା। ମୋର ଯେନ୍ ଇଟା ପୁଡୁଥିଲୁ, ସବୁ ଇଟା ମାନେ ସବୁ ପୋଡ଼ାବାର୍ ଲାଗି ଅନା ହେଇଥିଲା। ବାବୁ, ଆ ଯିମା ଘରକେ। ହଜବେଣ୍ଡ ତ ବହୁତ ଦିନୁ କହୁଥିଲେ କି ବୁଲି ଯାଏତ କିନି ବୋଲିକିରି, ବାକି ଆମର ଟାଇମ୍ ବି ନାଇଁ ମିଲୁଥାଇ। ଆଉ ଆଜି ବର୍ଷା ନାଇଁ ହଉଥାଇ, ସେଥିର୍ଲାଗି ଏଇଟା ଆମେ ଦେଖୁନ୍ ବୁଲି ଯାଇଥିଲୁ। ଚାଲ ଯିମା, ଚାଲ। ଆପଣମାନେ ବି ଏନ୍ତା ଖେତ୍ ଖଲାକେ ଯିବାର୍ ଲାଗି ଭଲ୍ ପାଏସନ୍ କି, କମେଣ୍ଟସରେ ବତାବେ। ଆଉ ଆଜିର୍ ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟସରେ ବତାବେ। ଆଉ ଚ୍ୟାନେଲରେ ଯେନ୍ମାନେ ବି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବଟେ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍‌କୁ କ୍ଲିକ୍ କରିକିରି ଅଲ୍‌ରେ ସିଲେକ୍ଟ କରିଦେବେ। ଫ୍ରେଣ୍ଡସ୍ ମାନେ, ଆଜିର୍ ଲାଗି ଏତ୍କି। ଫିର୍ ମିଲମା ନେକ୍ସଟ ବ୍ଲଗ୍‌ରେ। ଆମେ ଯାଉଛୁଁ ଘରକେ। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ ଆଉ ବେଲ୍ ଆଇକନ୍‌ଟା ଦବାବାର ଲାଗି ବି ନାଇଁ ଭୁଲବେ। ଟାଟା, bye bye, take care.